ୟୁଟ୍ୟୁବ୍ ଚ୍ୟାନେଲ୍ ସଞ୍ଜୀବନୀକେ ଆପଣମାନକୁ ସ୍ୱାଗତ ଜଣାଉଛେଁ। ଆଜି ଆମର୍ ସଞ୍ଜୀବନୀ ଭିତରେ ଘୋଡ଼ା ବଛର ଆପଣମାନକୁ ଭିଡ଼ିଓ ଚିତ୍ର ଦେଖଉଛେଁ। କେନ୍ସି ବି ଯେନ୍ ଆମର୍ ଚାରି ପାଖେ ଗଛ୍ ଲଟା କେଚରା ଯେନ୍ଟା ଅଛେ, ଆମେ ଯାହାକେ ଘାସ, ଜଙ୍ଗଲି ଘାସ ବୋଲିକିରି କାଟିକିରି ଫିକି ଦଉଛୁଁ, ସେ ବିଷୟରେ ଯଦି ଆମେ ଜାନବାର୍ ଲାଗି ଚେଷ୍ଟା କର୍ମା ବୋଲେ କେନ୍ସି ସଞ୍ଜୀବନୀନୁ କମ୍ ନୁହେଁ ସେ। ଆଉ ଆଜି ଆମର୍ ସଞ୍ଜୀବନୀ ଘୋଡ଼ା ବଛ୍, ଏଟା ଯେନ୍ ଦେଖୁଛନ୍, ଦେଖୁନ୍, ଏଟା ଧାନ୍ ଗଛ୍ ଲେଖେନ୍ ପିଲକି ମାରିକିରି ଯେନ୍ ଅଛେ, ଏଟା ହଉଛେ ଘୋଡ଼ା ବଛ୍, ଏତାର୍ ନାଁ ଘୋଡ଼ା ବଛ୍ ଏ। ଏତାର୍ ସଂସ୍କୃତ ନାଁଟା ବାଚା ଏ, ଗୋଲାମୀ ଭି କହେସନ୍। ଇଂଲିଶରେ ଇତାର୍ ନାଁ ହଉଛେ ସୁଇଟ୍ ଫ୍ଲାକ୍ସ। ଆମେ ଇତାକେ ଘୋଡ଼ା ବଛ୍ କହେସୁଁ। ଏଟା ଦେଖୁନ୍, ଏଟା ମୁଇଁ ଘିଚି ଦେଇଛେଁ କନ୍ଦାଟା, ଭିତରକେ କନ୍ଦା ଲମିକିରି ଅଛେ, ଚେରଟା ଯେନ୍ଟା କହେଛୁଁ ଆମେ। ଏତାର୍ ଗନ୍ଧଟା ବହୁତ ତେଜ୍ ଅଛେ, କଡ଼ବି ଭି ଏ, ଦେହେ ଲାଗି ଗରମ ଏ। ଆଉ ଯେନ୍ଟା ହାପର ମାରସି କି ଜଣ୍ଡିସ୍, କଫ, ବାତ ଜର୍, ପେଟ୍ ଯଦି ଗରମ ହେଇଗଲା, ଆର୍ ଯଦି ପେଟ୍ ବାଡ଼ି ମିତାର ଉପରକେ ଯଦି ଟାନୁଛେ, ଶୂଲ୍ କହେସନ୍ ଯେନ୍ଟା, ଶୂଲ୍, ଇ ସବୁ ରୋଗକେ ଦୂର କରବାର୍ ଶକ୍ତି ଏ ବଛ୍ ନେ ଅଛେ, ଘୋଡ଼ା ବଛ୍ରେ ଅଛି। ଆୟୁର୍ବେଦିକ ଅନୁସାରେ ବେଲେ ମିର୍ଗି ବେମାର, ଉନ୍ମାଦ, କୁର୍ମି ଦୋଷ, ଇ ସବୁ ଲାଗି ଗୁଟେ ଉଷୋ ଏ। ସ୍ମରଣ ଶକ୍ତି ଲାଗି ବହୁତ କାମ ଆଏସି। ଇ ପୌଧାଟା, ଇ ଗଛଟା, ଇ ଚିକନ୍ ମାଏଟ୍ ଥି ଆର୍ ଟିକେ ଉଦା ଭୁଇଁନେ ବଢ଼ିଆ ହେସି। ନଏଦ୍ କୁଦ୍ ହେଇଛେ କି କେନ୍ ପାଏନ୍ ଛାପଲ୍ ଜାଗାନେ ଇଏ ପୁରା ଲଟା ଘାସ ଲେଖେନ୍ ବଢ଼ି ଯାଏସି, ପୁରା ସବୁଆଡ଼େ ଚପରି ଚପରି ହେଇଯାଏସି। କାହାରି ସାହାଯ୍ୟ ଦରକାର ନାଇଁ, ସେ ତାର୍ ହିସାବ ଥି ହେ ଜଡ଼ିଟା ଭି ଥିବା, ପାଏନ୍ ଟିକେ ଟିକେ ଥିବା ବେଲେ ସେ ଭିତରେ ଭିତରେ ପସରେଇ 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 କରି ଯାଉଥିବା। ତାର୍ ଫଲଟା ଛୋଟ୍ ବୁରୋ ଲେଖେନ୍ ଥିସି, ଏନେ ତାର୍ ଫଲ୍ ନାଇଁ ହେଇ, ଫୁଲ୍ ଭି ହେବା। ଏଟା ଗୁଲ୍ମ ଜାତୀୟ ଏ। ଦେଖବେ ବେଲେ 3 ଫୁଟ ନୁ 5 ଫୁଟ ତକ୍ ଲମା ରହୁଛେ। ଜାଗା ଜାନି ଯଦି ଭଲ୍ ଜାଗା, ଭଲ୍ ମାଏଟ୍ ଅଛେ ବେଲେ ଡେଙ୍ଗା ଭି ହେସି, ପତର୍ ଲମା ଲମା ଆର୍ ପତଲା ଅଛେ, ଅଗିଟା ତାର୍ ଗଛକୋ ହେଇକିରି ଅଛେ। ଇତାର୍ ପତରଟା ଯଦି ଶୁଙ୍ଘବେ ବେଲେ ଲେମୁ ଲେଖେନ୍ ମହକସି। ଇତାର୍ ଫୁଲ୍ 3 କି 4 ଇଞ୍ଚ ଲମ୍ବା ହଉଥିବା, ଭୁରି ଭୁରି ଶାଗୁଆ ରଙ୍ଗର ଥିସି। ଫୁଲଟା ଛୋଟ୍ ଛୋଟ୍ ବୁରୋ ଲେଖେନ୍ ଦିଶସି। ଇତାର୍ ଜଡ଼ିଟା ସବୁଆଡ଼େ ଶାଖା ମାରିଦେସି, ମାନେ ପିଲକି ମାରିକିରି ସବୁଆଡ଼େ ଭୁଟା ହେଇକିରି ଥିସି, ଆଉ ଭିତରେ ଭିତରେ ସବୁଆଡ଼େ ଲମିକିରି ଥିସି। ତାର୍ ଗନ୍ଧଟା ବହୁତ ମଧୁର ଲାଗ୍ସି, ଶୁଙ୍ଘବାର୍ ଲାଗି ଭଲ୍ ଲାଗ୍ସି। ଘୋଡ଼ା ବଛ୍ ମନୁଷ୍ ଲାଗି ବହୁତ ଉପକାରୀ ଏ। ମୁଡ଼୍ ଦୁଖାନେ ବ୍ୟବହାର ହେସି। ଇତାର୍ ଜଡ଼ିକେ ପାଏନ୍ ଟିକେ ମିଶେଇକିରି ପଥର ଶିଲ୍ନେ ଘଷବେ ଆର୍ ଚନ୍ଦନ ଲେଖେ କପାଲେ ଯଦି ଲଗାବେ ବେଲେ ମୁଡ଼୍ ଦୁଖା କମି ଯାଏସି। ସ୍ମରଣ ଶକ୍ତି ଲାଗି ଏକ ନମ୍ବର ଏ। ଆଏଜକାଏଲ୍ ଯେନ୍ତା ଛୁଆମାନଙ୍କର, ପଢ଼ା ଲେଖା ଛୁଆମାନଙ୍କର ଯେନ୍ତା ସ୍ମରଣ ଶକ୍ତିର ଗୁଟେ ଅସୁବିଧା ହଉଛେ, ବହୁତ ଛୁଆମାନେ ମନେ ରଖବାର୍ ଶକ୍ତି କମ୍ ଥିସି, ସେ ଛୁଆମାନଙ୍କୁ ଭି ବଚର ବ୍ୟବହାର କରାହେସି। ଅଧା ଚାମଚ ବଚ୍ ଗୁଣ୍ଡଟାକେ ଘି ସାଙ୍ଗେ ଯଦି ପାକ୍ କରବେ, ପାକ, ଆର୍ ସକାଲେ ଉଠିକିରି ଆର୍ ରାତି ଶୁଇଲା ସମିଆନେ ଚାଟି ଚାଟି ଟିକେ ଟିକେ ଖାଇବେ ବେଲେ ସ୍ମରଣ ଶକ୍ତି ବଢ଼ସି କହେସନ୍। ଯେନ୍ ଛୁଆମାନଙ୍କର ସ୍ମରଣ ଶକ୍ତି ଦୋଷ ଥିସି, ଇ ଚିକିତ୍ସା କରାହେସି। ମିର୍ଗି ବେମାର ଲାଗି ଭି ଘୋଡ଼ା ବଚ୍ ବହୁତ କାମ୍ ଆଏସି। ଇତାର୍ ଚୂର୍ଣ୍ଣଟାକେ, ଚୂର୍ଣ୍ଣ କେନ୍ତା ବନାବେ ବତାମି ଆପଣଙ୍କୁ। ଆଉ ଇତାର୍ ଚୂର୍ଣ୍ଣଟାକେ କପଡ଼ା ନେ ଛାନି ନେବେ, 1 ଗ୍ରାମ ବଚ୍ ସାଙ୍ଗେ ମହୁ ମିଶାବେ, ସକାଲେ ଆର୍ ସଞ୍ଜ ବେଲେ ଚାଟି ଚାଟି ଖାଏବେ ବେଲେ ଉନ୍ମାଦ ରୋଗ ଆଉ ମିର୍ଗି ବେମାର ଭି ଠିକ୍ ହେସି କହେସନ୍। ଖାଁସି ନେ ଇତାର ବହୁତ ଉପକାର ଅଛେ। 25 ଗ୍ରାମ କେତେ ଯଦି ବଚ୍‌କେ ପାଏନ୍ ନ ନାଇଁ ତ ଗୁରସ୍ ସଙ୍ଗେ ସିଝାବେ, ସିଝେଇକିରି ଅଁଟେଇ ନେବେ, ଆର୍ ସେଟାକେ ଥଣ୍ଡା କରବେ, ଥଣ୍ଡା କରି ରଖିଥିବେ ସେଟାକେ, ଆର୍ ସେ ପାଏନ୍‌କେ ଛାନିକିରି ଦିନ୍‌କେ ଯଦି ତିନ୍ ଥର୍ କି ଚାର୍ ଥର୍ ଲେଖା ଖାଏବେ, ଆଉ ଥରେକେ ଯଦି 20 ml ଲେଖା ଖାଏବେ ବଏଲେ ଶୁଖା ଖାଁସି ଛାଡ଼ି ଯାଏସି। ଇ ବଚ୍‌ଟା ଗୁଟେ ଆୟୁର୍ବେଦିକ ଉଷୋ ଏ। ସ୍ମରଣ ଶକ୍ତି ଆଉ ସୁର୍ ଲାଗି ତ ଏକ ନମ୍ବର ଏ। ଭୋକାଲ୍ କର୍ଡ ଯେନ୍ଟା, ଯେନ୍ ମାନେ ଗୀତ ଗାଏସନ୍, ଯେନ୍ ମାନେ ଡାୟଲଗ୍ କହେସନ୍, ତାକର୍ କଣ୍ଠକେ ଶୁଦ୍ଧି କରବା ଲାଗି, ସୁନ୍ଦର ମଧୁର ଆୱାଜ୍ ବାହାର କରବା ଲାଗି ବଚକେ ବ୍ୟବହାର କରାହେସି। ପେଟ୍ ବେମାରୀ ଲାଗି, ଲିଭର ଲାଗି, ଫେଫଡ଼ା ଲାଗି, ଗର୍ଭାଶୟ ଲାଗି ବି ଇତାର ଔଷଧୀୟ ଗୁଣ ଅଛେ। ଛୁଆମାନକର୍ ପେଟ୍ ଦୁଖାନ୍ ହେଲେ ଇ ବଚକେ ଲୋକ୍ ବହୁତ ବ୍ୟବହାର କରସନ୍। ମୁଇଁ ଆମର୍ ଗାଁ ମାନକେ ଇତାର ବ୍ୟବହାର ମୁଇଁ ଦେଖିଛେଁ। ଛୋଟ୍ ଛୋଟ୍ ଛୁଆମାନେ ଯଦି କାନ୍ଦବେ ବେଲେ କାଣା କି ପେଟେ କେନ୍ସି ଇନଫେକ୍ସନ୍ ହେବା, ପେଟ୍ ଯଦି ଚିଆଁବା ବେଲେ ସେ ଛୁଆମାନେ କାନ୍ଦସନ୍। ଆଉ ପେଟ୍‌କେ ଯଦି ଆଙ୍ଗ୍‌ଠି ଥି ପିଟବେ ବେଲେ ଟମ୍ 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 ଶବ୍ଦ ହେବା ବେଲେ ଜାନବେ କି ଛୁଆର୍ ପେଟେ ଇନଫେକ୍ସନ୍ ହେଇଛେ। ହେ ସବୁ ପରିସ୍ଥିତିରେ ବି ଗାଁ ମାନକେ ଇ ସବୁ ସରଲ ଚିକିତ୍ସା ଘୋଡ଼ା ବଚ୍‌କେ ନେଇକିରି ଘାରିକିରି ଛୁଆମାନକେ ପିଆସନ୍। ହଁ, ମୁଇଁ ଇଟା ଆପଣମାନଙ୍କୁ କହେବି ବୋଲି କହୁଥିଲି କି ଘୋଡ଼ା ବଚ୍ କେନ୍ତା ପ୍ରସ୍ତୁତ କରବେ। ଘୋଡ଼ା ବଚ୍‌କେ ନେବେ, ଇଟାକେ ଧୁଇବେ। ଆୟୁର୍ବେଦିକ ଯେହେତୁ ଆପଣମାନେ ବନଉଛନ୍, ଖରା ଥି କେଭେ ନାଇଁ ଶୁଖାବେ। କେନ୍ସି ବି ଆୟୁର୍ବେଦିକ ଜିନିଷ୍ ଯଦି ଆପଣ ଔଷଧ ପ୍ରସ୍ତୁତ କରବେ ବେଲେ ଖରା ଥି ନାଇଁ ଶୁଖାବେ, ସେଟାକେ ଛାଏଁ ଥି ଶୁଖାବେ। ଛାଏଁ ଥି ଗୁଟେ ଦିନ ଶୁଖାଲା ଉତାରୁ ଇଥିର୍ ଯେନ୍ ପାଏନ୍‌ଟା ଥିସି, ବହୁତ ଜଲୀୟ ଅଂଶ ଥିସି, ସେଟା ଶୁଖିଯିବା, ପାଏନ୍‌ଟା ମରିଯିବା। ପୁରା ତ ନାଇଁ ଶୁଖାବେ, ପାଏନ୍‌ଟା ମରିଯିବା ବେଲେ କାଣା କରବେ, ଏଟାକେ ଖଣ୍ ଖଣ୍ ଚାର୍ ଆଙ୍ଗ୍ଲିଆ କାଟି କାଟି, ଖଣ୍ ଖଣ୍ କାଟି କାଟିକିରି ସେଟାକେ ଆପଣ ଗୁଟେ ପାତ୍ରତେ ହଉ, ଗୁଟେ ମାଟି ପାତ୍ରରେ ହଉ କି ନିଜର୍ କେନ୍ସି ଅଲଗା ବାସନରେ ହଉ, ସେଥି ଆପଣ ଗୁରସ୍ ଦେଇଦେବେ, ଗାଈ ଗୁରସ୍ ଦେଇଦେବେ। ଗାଈ ଗୁରସ୍ ଦେଇକିରି ଯେନ୍ କଟା କଟା ଚାର୍ ଆଙ୍ଗ୍ଲିଆ ଯେନ୍ ଥିଲା, ସେଟାକେ ଆପଣ ସେଥି ପକାବେ, ସିଝାବେ ସେଟାକେ। ମନେ କରୁନ୍ ଆପଣ 1 ପା, 250 ଗ୍ରାମ ଯଦି ଆପଣ ବଚ ଅଛେ ବେଲେ ଆପଣ 3 ପା କେତେ ପାଣି ଦେବେ, ଇଏ ଆପଣ କ୍ଷୀର ଦେବେ, ଆଉ ସେଟାକେ ସିଝାବେ। ସିଝେଇ ସିଝେଇ ସିଝେଇକିରି ସେଟାକେ ପୁରା ପାକ୍ କରବେ। ଏନ୍ତା ପାକ୍ କରବେ କି ଗୁରସ୍‌ଟା ପୁରା ସେ ବଚ ପିଇ ନେବା, ଆଉ ସେଟା ଲଟପଟିଆ ହେଇଯିବା, ଆଉ ସେ ଆଉ ଗୁରସ୍ ବି ନାଇଁ ରହେ, ସବୁ ଗୁରସ୍ ସେଥି ମିଶିଯିବା। ତାର୍ ପରେ ସେଟାକେ ଉତରେଇ ନେବେ। ଉତରେଇ ନେଇକିରି ସେଟା ଶୁଖା କପଡ଼ାରେ, ଧୋବ୍ ଶୁଖା କପଡ଼ାରେ ହଉ କି ଚଟେଇରେ ସେଟାକେ ଶୁଖାବେ, ଛାଏଁରେ ଶୁଖାବେ। ଆଉ ସେଟାକେ ପୁରା ଶୁଖିଗଲେ ସେଟାକେ ଡବା ମାନକେ ଭରିକିରି ରଖବେ। ଏଟା ମନୁଷ୍ୟ ଲାଗି ବହୁତ ଉପକାରୀ ଏ, ଦିବ୍ୟ ଔଷଧି ଏ। ଆଉ ଏଇ ସଞ୍ଜୀବନୀ ଚ୍ୟାନେଲ୍‌ରେ ଆପଣମାନଙ୍କୁ ଚେଷ୍ଟା କରୁଛେଁ ଯେ ପ୍ରକୃତରେ ଆମର୍ ଜଡ଼ିବୁଟି ମାନକେ ଆମକେ ଯେ ଚିହ୍ନବାର୍ ଲାଗି ପଡ଼ବା। ଆଉ ସେ ତାକର୍ ଔଷଧୀୟ, ତାକର୍ ସୁରକ୍ଷା ବି କରବାର୍ ଲାଗି ପଡ଼ବା, ଆଉ ତାକର୍ ଔଷଧୀୟ ଗୁଣ ମନୁଷ୍ୟ ହିତ ଲାଗି, ମନୁଷ୍ୟ ସମାଜର ହିତ ଲାଗି ସେଟାକେ ଆମେ ପ୍ରୟୋଗ ବି କରବାର୍ ଅଛି। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଆପଣମାନଙ୍କୁ କେନ୍ତା ଲାଗଲା ମତାମତ ବି ଦେବେ, ଲାଇକ୍ କରବେ ଆଉ ସବସ୍କ୍ରାଇବ୍ ନିଶ୍ଚୟ କରବେ। ଧନ୍ୟବାଦ, ନମସ୍କାର।